ମଣିଷ ଜୀବନ ଖାଲି ଦୁର୍ଲଭ ବୋଲିକିରି କହିଦେଲେ ନାଇଁ ହୁଏ। ତାର କର୍ତ୍ତବ୍ୟ କରବାର ଦରକାର। ହଁ। ରଙ୍ଗୀନ କୀର୍ତ୍ତନର କର୍ତ୍ତବ୍ୟ କରବାର ଦରକାର। ବେଶ। ଓଡ଼ିଶୀ, ଚମ୍ପୁ, ସମ୍ବଲପୁରୀ ଭଜନକେ ନେଇକିରି ରଙ୍ଗୀନ କୀର୍ତ୍ତନ କୁହାଯାଏସି। ଆର୍ ଅଟା ହେଲେ ଯେ ଘିଡ଼କି ଘିଞ୍ଚା ଘିଞ୍ଚ, ଆର୍ ଖିଡ଼କି ଖିଚା ଖିଚ କଲେ ନାଇଁ ହେଇପାରେ। ଇନେ ପ୍ରଶ୍ନ ରହେଲା ଯେ କେନ୍ ବାର, କେନ୍ ନକ୍ଷତ୍ର, କେନ୍ ତିଥି, ହଁ। କେନ୍ ଦିନେ ଯେନ୍ ସଖୀଟା ଅଗଲି ଯାଇଥିଲା, ହଁ। ସେ ପୂଜା କରଲେ। ବୋଲ ପ୍ରେମ ସେ ଆନନ୍ଦ ଦେଖବା। ଲୁକି ଲୁକି କରି ମଥୁରା ଗଲେ, ଲୁକି ଲୁକି କରି ମଥୁରା ଗଲେ। ଆମକୁ କନ୍ଦେଇ ଦେଇ ଭୁଲି ସେ ଗଲେ। ଆମକୁ କନ୍ଦେଇ ଦେଇ ଭୁଲି ସେ ଗଲେ। ଆମକୁ କନ୍ଦେଇ ଦେଇ ଭୁଲି ସେ ଗଲେ ରେ। କରି ଦେ କରି ରେ। କରି ଦେ କରି ଦେ ମତେ ପାର ରେ ଯିବାର। ଗଣ୍ଡା ଚୋଟ ସିନା ସହି ହୁଏ ଭାଇ, କଥା ତ ହୁଏ ନା। ଗଣ୍ଡା ଚୋଟ ସିନା ସହି ହୁଏ ଭାଇ, କଥା ତ ହୁଏ ନା। ଭାଇ ଭାଇ ବୋଲି ଖୋଲିଲା ତ ଘାଇ। ଏ ପିଲେ, ପିଲାମାନେ ବୋ, କୀର୍ତ୍ତନ ଦେଖଲ? ହଁ। ଏକ ନମ୍ବର। ହଁ। ଆର୍ ଗୁଟେ କଥା। ହଁ। ଯେ ବାବୁ, ମୁଇଁ ଯେନ୍ ବାଦ୍ୟ ବଜାଲି, ଫେର୍ ସେଟା ବଜାଲା। ଲାଭଟା କାଣା ଅଛେ? ତୋର ଦକ୍ଷତା କେତେ? ଆରେ ମତେ ପଚରା, ମୁଇଁ ଜାଣିଛେ ତତେ। ପ୍ରଶ୍ନ ଆନ୍ସର କାହିଁ ଗଲା? କାହିଁ ଗଲା? ଇଟା ଲେଡିଜ ପାର୍ଟି ବଲ। ତମେ ଶାଢ଼ୀ ପିନ୍ଧିଛ ହେଥିଲାଗି କାଁ ବାବୁ ଇଟା? ହାଁ? ଆରେ ଧୁତି ନା ମିଲା ଯେ ଶାଢ଼ୀଟେ ପିନ୍ଧିକିରି ଆଇଛି। ହାଁ? ବୋଲ ପ୍ରେମ ସେ। ଆପଣାର ସ୍ୱାର୍ଥ ପାଇଁ। ଖଣ୍ଡା ଚୋଟ ସିନା ସହି ହୁଏ ଭାଇ, କଥା ତ ହୁଏ ନା ସହି। ହଁ। ଭାଇ ଭାଇ ବୋଲି ଖୋଲିଲ ତ ଘାଇ ଆପଣାର ସ୍ୱାର୍ଥ ପାଇଁ। क्या बात! ବାବୁରେ, ହଁ। ଆମେ ମଣିଷ ଜୀବନଟା ହଉଛି ବାବୁ ଦୁର୍ଲଭ ଜୀବନ। ଆମେ ମାନବା ଲାଗି ଆସିଛୁ। ହଁ, ହେଟା। ହେଲେ ଗୁଟେ କର୍ତ୍ତବ୍ୟ ଅଛେ ବାବୁ। ଗୁଟେ ଗାହକକେ ଗାହକ କହେବା, ହଁ। ଆର୍ ଗୁଟେ ବାହକକେ ବାହକ କହେବା। ମୋର୍ ବହନୀକେ ମୁଇଁ ପ୍ରଶ୍ନ କରିଥିଲି, ରାମର ତାତ୍ପର୍ଯ୍ୟ କାଣା ବୋଲିକିରି। ହେଲେ ସେ ବାହକ ବାବୁ କହିଲା, କୃଷ୍ଣର ତାତ୍ପର୍ଯ୍ୟ, କହଇ ବିପ୍ର ଜଗନ୍ନାଥ ବଂଶାନୁ ଚରିତ। ବଂଶାନୁ ତରିବୁ କେମନ୍ତେ, ଯଦି ତରବୁ ବୋଲେ ଏଇଟା ହଉଛେ କୃଷ୍ଣର ତାତ୍ପର୍ଯ୍ୟ। କୃଷ୍ଣର ତାତ୍ପର୍ଯ୍ୟ। ଆଜ୍ଞା ମାନେ ଏଇଟା ନୋଟ କରିକି ଲେଖିକିରି କହିବେ ଏଟା। ଯେ କୃଷ୍ଣ ବୋଲେ ମାନବାର ଘିନବାର ଲାଗି କୃଷ୍ଣ ପରେ। ଭଗବାନ। କାଣା ହଉଛ ରେ? ଶୁନ ତ, 50ଟା ପେଣ୍ଡାଲ ହେଲାନ ଭେଟ ପଡଲୁନ ଯେ ହେ ଗୁଟେ କଥା ନ ଜାଣିଛେ, ଆର୍ ଜାଣା ପଚରାବୁ ହେଟା ଉତ୍ତର ଦେବା। ମୁଇଁ କହୁଛେଁ ପରେ ବାହକକେ, ମୋର୍ ପିଲାମାନେ କହୁଛନ୍ ଅସ୍ମିତାକେ। କେତେବେଲେ ତମକୁ କାଣା କହିଲି ମତେ କହ ତ ଟିକେ ଆଗ। ର ତ ଏମା, ଶୁନ ତ। ପାଗଲ ହେଲନ ତମେ ବି। ଇନେ କୃଷ୍ଣର ତାତ୍ପର୍ଯ୍ୟ କିଏ ପଚରିଥିଲା ଏ ପିଲେ? କୃଷ୍ଣର ତାତ୍ପର୍ଯ୍ୟ କିଏ ପଚରିଥିଲା? ମୋର୍ ମା ପଚରିଥିଲା ରଶ୍ମିତାକେ। ପରେ ରଶ୍ମିତା ଯଦି ଉତ୍ତର ନା ଦେ ପାରଲା, ତ ନାଇଁ, ସେ ନାଇଁ ଜାନି ଯେ ନାଇଁ ଦେଲା, ଛୁଆ ଲୋକ ଦେ ଛାଡ଼ି ଦେ। ମୁଇଁ ଯେନ୍ ପଚରିଥିଲି କାହିଁ ଗଲା? କାହିଁ ଆଇଛୁ ତୁଇ? ହରେ ଡଭଲିଆର ପିଲାମାନେ ଅଛନ୍, ହେତାକୁ ହେଲେ ପଚରା ତ ଘା। ହେମାନେ କୁଟୁମ୍ବ ବସିଆ ବେଶୀ କବ ଡଭଲିଆ ଦେଖମା ଘା। ହେ ଲାଡୁ ହେଲା ନ, ହେତାର କ୍ୟାନ୍ସର ହେଲା, ବ୍ଲଡ କ୍ୟାନ୍ସର ମଲା ଅଛି। ଏ ବିଲେ, କେନ୍ତା ଅଛେ ବାବୁ? ହଁ। ସୁରୁ ସୁରୁ ପିତା କୁତୁରି। ଆଚ୍ଛା। ସୁରୁ ସୁରୁ ପିତା କୁତୁରି। क्या बात! ସରି ହେବାକେ ମାଗୁଛୁ ରେ। ହଁ। ଖାଲି ଓଡ଼ିଶୀ କହ ବୋଲୁଛନ୍। ଗାଇବା। ବାବୁରେ, ମୋର୍ ବନି, ଡର କରି ଆଇଛୁ କାଁ ମେନକି? ବୋଇଲେ ଡବଲିଆ ଗୁରୁର ତ ଚାଲା ମାନେ ଆଇଛନ୍। ଡବଲିଆ କେନ୍ଥି ନାଚସନ୍ ଯେ ନାଇଁ କହୁଥିବେ କାଁ ତତେ? ହଁ। ଅର୍କେଷ୍ଟ୍ରା ଲେଖା ନାଚୁଛୁ। କେତେ ଦମ୍ ଅଛେ ଯେ, କେତେ ଦକ୍ଷତା ଅଛେ ଯେ। ହଁ। ଏ ବିଲେ। ସୁରୁ ସୁରୁ ପିତା କୁତୁରି। ସୁରୁ ପିତା କୁତୁରି। ସୁରୁ ପିତା କୁତୁରି। ସୁରୁ ସୁରୁ ପିତା କୁତୁରି। ସରି ହେବାକେ ମାଗୁଛୁ ରେ। ପୁଅ ଗାଁ କୁଇଲି ହେବାର କାକା କରୁଥିଲେ। ପୁଅ ଗାଁ କୁଇଲି ହେବାର କାକା। ବନି କହୁଛେ, ଦଣ୍ଡ ନାଚୁଛୁ ବୋଲି। ହଁ। ଗୋବିନ୍ଦା ନାଚି ନାଚି ମଲା, ଆର୍ ଅମିତାଭ ବଚ୍ଚନ ହାତ ହଲେ ଟେକି ଦେଲା ବଲସନ୍। ଯେ ଶୁନ ତ, ଶୁନ ତ। ହାଁ? ସେ ଡବଲିଆ ବବାର କାଁ କରି ଇଜ୍ଜତ ନଉଛ ଇନୁ? ଆରେ ଆଇଛ ତ ଆଇଛ, କୀର୍ତ୍ତନ କର। ନାଇଁ, ଆମେ ଡବଲିଆର ପାର୍ଟି, ଆମେ ଡବଲିଆର ପାର୍ଟି। କହବାର କାଣା ଅଛି? ତୁମେ କୀର୍ତ୍ତନ କର ନୁ। ଗୁରୁ ବବାର ତ ଇଜ୍ଜତ ନଉଛ ତୁମେ। ପାରି ନାଁଟା ଲୁକି ଯାଉଛେ। ହଁ। ଡବଲିଆ ନାଁ ପଡୁଛେ। ଏ ବିଲେ, ହଁ। କୁଆ କାଏଁ କୋଇଲି ହେବାରେ କା କା କରୁଥିଲେ? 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 କୁଆ କାଏଁ କୋଇଲି ହେବାରେ କା କା। ବାବୁରେ, ହଁ। ଖାଲି ଦୁର୍ଲଭ ଜୀବନ ମଣିଷ ଜୀବନଟା ବୋଲିକିରି, ହଁ। ଖାଲି କହିଦେଲେ ନାଇଁ ହୁଏ, ତାର କର୍ତ୍ତବ୍ୟ କରବାର ଦରକାର। ବେଶ। ଏ ବିଲେ, ହଁ। ଯେନ୍ ଓଡ଼ିଶୀ ଚମ୍ପୁ ଗାଉଛେ, ତାର ଫରଫରେଇ ଯାଉଛେ। ହଏ, ହଏ। ସମ୍ବଲପୁରୀ ଛଡ଼ା ତୁଇ କିଛି ନାଇଁ ଜାନୁ, ଭଜନଟେ ବି ବୋଲି ନାଇଁ ଜାନୁ। ହଁ। ତୋର ଦକ୍ଷତା ନାଇଁ ନା ହେଲା। ଏ ବିଲେ, କେନ୍ତା ଅଛ ବାବୁ? କେନ୍ତା ଅଛ ବା? ଅପେରାର ଗୀତଟେ ଆସବା ବାବୁ, ତାରପରେ ଚମ୍ପୁ ଗାଏମା। ବାବୁରେ, ତୁମେ ରାମ ତୁମେ ଶ୍ୟାମା। ଆଚ୍ଛା, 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 ଆଚ୍ଛା। ତୁମେ ବିଶ୍ୱମ୍ବର। ତୁମେ ସତ୍ୟ, ତୁମେ ବ୍ରହ୍ମ, ତୁମେ ହିଁ ସୁନ୍ଦର। ତୁମେ ରାମ, ତୁମେ ଶ୍ୟାମ, ତୁମେ ବିଶ୍ୱମ୍ବର, ତୁମେ ସତ୍ୟ, ତୁମେ ବ୍ରହ୍ମ, ତୁମେ ହିଁ ସୁନ୍ଦର। ହେବା ନା? ଏ ବିଲେ, ତୁମେ ରାମ, ତୁମେ ଶ୍ୟାମ, ତୁମେ ବିଶ୍ୱମ୍ବର, ତୁମେ ସତ୍ୟ, ତୁମେ ବ୍ରହ୍ମ, ତୁମେ ହିଁ ସୁନ୍ଦର। ତୁମେ ରାମ, ତୁମେ ଶ୍ୟାମ, ତୁମେ ବିଶ୍ୱମ୍ବର, ତୁମେ ସତ୍ୟ, ତୁମେ ବ୍ରହ୍ମ, ତୁମେ ହିଁ ସୁନ୍ଦର। ନିରାଶାର ଅନ୍ଧାରରେ ତୁମେ ଦିବ୍ୟ ଜ୍ୟୋତି। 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 ତୁମେ ଶୁଦ୍ଧ, ତୁମେ ଶୁଦ୍ଧ, ତୁମେ ଗତି ମୁକ୍ତି। ତୁମେ ଶୁଦ୍ଧ, ତୁମେ ସୁଖ, ତୁମେ ଗତି ମୁକ୍ତି। ଶରଣ ତୁମରି ପୟର। ଅରିଜିନାଲ, ଅରିଜିନାଲ ଆର୍ ଜେରକ୍ସ, ଜେରକ୍ସ ସବୁବେଲେ। ହେ ଠାକୁର, ହେ ଠାକୁର, ହେ ଠାକୁର, ତୁମ ପାଦେ କୋଟି ଜୁହାର, ତୁମ ପାଦେ କୋଟି ଜୁହାର। ହେ ଠାକୁର, ତୁମ ପାଦେ କୋଟି ଜୁହାର। ଏ ବିଲେ। ହଁ। ଆମେ ପରେ ଅନ୍ତରା ନାଇଁ ଗାଇବା। ହଁ, ଶୁନ ଟିକେ। ଓଡ଼ିଶୀର ଅନ୍ତରା ପରେ ନାଇଁ ଗାଇ, ମୋର୍ ବନି କହୁଛେ। ତତେ ବନେ କେନ୍ତା କେନ୍ତା ଲାଗୁଛେ କାଁ ବୋଲଛା? ଏ ବିଲେ। ହଁ। ଭଗବାନ ଶ୍ରୀକୃଷ୍ଣ ଅର୍ଜୁନକୁ କହିଲେ ବୋଇଲି ଯେ, ଭଗବାନ କହିଲେ ଶ୍ରୀକୃଷ୍ଣକେ। ଏ ବିଲେ। ହଁ। କେନ୍ତା ଅଛ ବାବୁ? ହଁ। ତୁମେ ବିନ୍ଦୁ, ତୁମେ ମୂର୍ତ୍ତି। ତୁମେ ଶୂଳ, ତୁମେ ରୂପ, ତୁମେ ଗତି ମୋ ଦେଇ। ଶରଣ ତୁମରି ପୟର ହେ ଠାକୁର, ହେ ଠାକୁର, ହେ ଠାକୁର, ତୁମ ପାଦେ କୋଟି ଜୁହାର। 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 ବାବୁରେ, କେନ୍ତା କେନ୍ତା ଲାଗୁଛେ? ହଏ। ଦା, କେନ୍ତା ହଉଛି? ଏ ବିଲେ। ହଁ। ହେନ୍ତା। बोल भाई प्रेम से। ରାଧେ। ଇଟା ମୁରସୁଣ୍ଡିରୁ ଦେହାଟେ ଆସିଛନ୍ ଦେଖି। ଡୁମରି ଆର୍ ପାରି ଅଛନ୍ ବୋଲିକିରି। ଏ ବିଲେ। ହଁ। ଚମ୍ପୁଟେ ଆସବା ବାବୁ। ହଁ। ଭଲ୍ ଚମ୍ପୁଟେ ଆସବା। ଆସବା। ହଁ। ଆର୍ ଖାଲି ସମ୍ବଲପୁରୀ ଘିଡ଼କି ଘିଞ୍ଜା ଘିଞ୍ଚ କରିକି କୀର୍ତ୍ତନ କଲେ ନାଇଁ ହେଇପାରେ। ହଁ। ଏ ବିଲେ। ତୁଇ ଯଦି ଡବଲିଆ ପାଲି ଆନିଛୁ, ଡବଲିଆ ଗୁରୁର ଗୀତ ଗା। ଆର୍ ମୁଇଁ ମୁଡ଼ ମହଲିଆର ପାଲି ଆନିଛେଁ। ପୁରା ମୁଡ଼ ମହଲିଆର ଗୀତ ଆଗ ସବ୍ ଗାଇବି। ଯେ ଶୁନ ତ। ହାଁ? ଖାଲି ହେଡ଼କି ବଡ଼ ଗୁରୁ ମାନେ ଆଇଛନ୍, ଡବଲିଆ ବବାର ତ ଗୁରୁ ମାନେ ବି ଆସିଛନ୍, ଆସିଛନ୍। ତାକୁ ଟିକେ ଶିକ୍ଷା ଦଉନ୍ ଭଲସେ, ଓଡ଼ିଶୀ ଚମ୍ପୁ ଗୁଟେ ଗା ବୋଲିକିରି। ଖାଲି ଆମେ ଡବଲିଆର ପିଲା, ଡବଲିଆର ପିଲା। ଅର୍କେଷ୍ଟ୍ରା ନାଇଁ କରିକିରି କୀର୍ତ୍ତନ କରୁନ୍। ଖାଲି ବବାର ଇଜ୍ଜତ ନଉଛ, କିଛି ନାଇଁ ନେବାର କି ତୁମେ। କେ ମୁରଲୀ ବଜା, ଗା ଟିକେ, ହେଟା ଭଲ୍ ଲାଗବା, ଡବଲିଆର ଓଜନ ରହେବା। ଏ ବିଲେ, ହଁ। କେନ୍ତା ଆସ ବାବୁ? ହଁ। ଭଙ୍ଗି। ଆଚ୍ଛା। ଚାହାଁ ରେ କୀର୍ତ୍ତନ କରିକରି ଦେଖ। ତୁମେ ଯେନ୍ ଓଡ଼ିଶୀରେ ଗାଇଲ। ଓଡ଼ିଶୀ ଗୀତ କାଁ ଗାଇଲେ କି, କାଁ ଗୀତ ଗାଇଲେ କି ଓଡ଼ିଶୀ? କାଁ ଗୁଟେ ଗାଇଲେ? ଭଙ୍ଗି। ଭଙ୍ଗି ଚାହାଁ ରେ, ଭଙ୍ଗି ଚାହାଁ ରେ, ଭଙ୍ଗି ଚାହାଁ ରେ, ଭାଗ୍ୟ ଏ ଜନ ଆଖି ଜନନର ସଖୀ ଜାଣ ରେ। ଭାଗ୍ୟ ଏ ଜନ ଆଖି ଜନନର ସଖୀ ଜାଣ ରେ। ବର ମୀନ ଜାତୁ ମନ୍ମଥ ବାଣ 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 ରେ। ଭୁଜ ଦେଖୁଛନ୍ତି ମଙ୍ଗଳେ। ଆମେ ପରେ ଅନ୍ତରା ନାଇଁ ଗାଉଁ ପରେ। ହାଁ? କାଣା ହଉଛ ରେ? ଖାଲି ବାହାଦୁରୀ ମାରୁଛ ଆର୍ ଗିଡ଼କି ଗିଜା ଗି। ହଁ। ହଁ। ଏ ବିଲେ। ହଁ। ଭଲା ମାନୁଛି ଦେଖ ମୁଖ ସୁଦାମ ୟୁଖ। ଭଲା ମାନୁଛି ଦେଖ ମୁଖ ସୁଦାମ ୟୁଖ। ଅଳକ ତଳକ ନିତ ଲୋଚନା ରେଖ। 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 ହଁ, ହଁ। ଭଲା ମାନୁଛି ଦେଖ ମୁଖ ସୁଦାମ ୟୁଖ। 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 ଅଳକ ତଳକ ନିତ ଲୋଚନା ରେଖ। ଅଳକ ତଳକ ନିତ ଲୋଚନା ରେଖ। ତିଲେକା ଦୃଷ୍ଟି ରଖ, ତିଲେକା ଦୃଷ୍ଟି ରଖ ସଖୀ ରେ। ଆଚ୍ଛା। ଭଙ୍ଗୀ ଚାହାଁ ରେ, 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 ଭଙ୍ଗୀ ଚାହାଁ ରେ। ଫେର୍ ହେନ୍ତା। ଏ ବିଲେ, ହଁ। ଗୁଟେ ଝୁମେର୍ ଆସ୍ବା ବାବୁ। ଆସ୍ବା। ପୁରା ଦବିଡ଼ବା। ହଁ। ଆର୍ ଖାଲି ସମ୍ବଲପୁରୀରେ ନାଇଁ ହେଇପାରେ। ହଁ। ଖାଲି ଓଡ଼ିଶୀ, ଚମ୍ପୁ, ଝୁମେର୍, ଇ ଜିନିଷ ମାନେ ଖାଲି ଆସ୍ବା। ଏ ବିଲେ। ହଁ। ଆର୍ ଝୁମେର୍ ବାଦ୍ୟ କେନ୍ତା ହେବା ଟିକେ ଦେଖବୁ। ହଁ। ପୁରା ଖୁତିକା ଖୁତିଆ ହେବା। ବେଶ। କେତେ ଟାଇମ୍ ଅଛି କି? ଆର୍ ବହୁତ ଅଛି। ଏ ବିଲେ! କେନ୍ତା ଆସ୍ବା ଝୁମେର୍ ବାବୁ? କେନ୍ତା ଆସ୍ବା? ପୁରା ଦବିଡ଼ବା। ନାଇଁ ଦବିଡ଼େ, ଝୁମରି ଝୁମରି ଆଇସି ବାବୁ। ଇଟା ତ୍ରେତୟା ଯୁଗର କଥା, ଯେତେବେଲେ ରାମଚନ୍ଦ୍ର ବନବାସ ଗଲା ସମୟରେ ବାବୁ, ହଁ। ଧୀବରକେ ଡାକିକିରି କହୁଛନ୍। କାଁ ବୋଲୁଛନ୍? ଗଙ୍ଗା ନଦୀ ପାର ହେବା ଲାଗି ବୋଲିକିରି। ହଁ, ହଁ, ହଁ। ଏ ବିଲେ, ପିଲାମାନେ, ହଁ। ତମେ ରଶ୍ମିତାକେ ଦେଖ ନାଇଁ କହୁଛେଁ। ମାର ଖାଇବ। ହେନ୍ତା କରି ଦେ, କରି ଦେ। ଆଚ୍ଛା। क्या बात! ହେନ୍ତା କରି ଦେ, କରି ଦେ। କରି ଦେ, କରି ଦେ, ମତେ ପାର ରେ ଧୀବର। କରି ଦେ, କରି ଦେ, ମତେ ପାର। କରି ଦେ, କରି ଦେ, ମତେ ପାର ରେ ଧୀବର। କରି ଦେ, କରି ଦେ, ମତେ ପାର। ନାନୀ ବୋଲ। ଗଙ୍ଗା ନଦୀ ପାର ହେମୁ, ଗଙ୍ଗା ନଦୀ ପାର ହେମୁ, ଗଙ୍ଗା ନଦୀ ପାର ହେମୁ। ଗଙ୍ଗା ନଦୀ ପାର ହେମୁ, ଗଙ୍ଗା ନଦୀ ପାର ହେମୁ, ଗଙ୍ଗା ନଦୀ ପାର ହେମୁ। କେନ୍ତା ଆସ୍ବା ବାବୁ? କେନ୍ତା ଆସ୍ବା? ଗଙ୍ଗା ନଦୀ ପାର ହେମୁ, ଗଙ୍ଗା ନଦୀ ପାର ହେମୁ, ଗଙ୍ଗା କାଁ ବୋଲବା? ଆରେ ଦେଖୁତା ପୁତା ମତେ ବୋଲ। କରିଦେ, କରିଦେ ମତେ ପାର, କରିଦେ, କରିଦେ ମତେ ପାର ରେ ଜୀବର, କରିଦେ, କରିଦେ ମତେ ପାର। ଓ! ଅନ୍ତର ବାଦ୍ୟ କେନ୍ତା ଅଛେ? କେନ୍ତା ଅଛେ? ଗିରିଗିରି ଯା, ଗିରିଗିରି ଯା, ଗିରିଗିରି ଯା, ଗିରିଗିରି ଯା। ଗିରିଗିରି ଯା, ଗିରିଗିରି ଯା, ଯା। ଯା, ଗିରିଗିରି ଦିଗିତା, ଗିରିଗିରି ଦିଗିତା, ଗିରିଗିରି ଦିଗିତା। ମତେ ଦେଖ, ମତେ ଦେଖ, ମତେ ଦେଖ ବୋଲ। ଇନା ବାଦ୍ୟ ବାଜବା। ଗୁଟେ ଅନ୍ତରର ଦୁଇ ପ୍ରକାର ବାଦ୍ୟ ବାଜବା, ଦେଖୁତା। ବାବୁରେ, ମଣିଷ ଜୀବନ ଖାଲି ଦୁର୍ଲଭ ବୋଲିକିରି କହିଦେଲେ ନାଇଁ ହୁଏ। ତାର କର୍ତ୍ତବ୍ୟ କରବାର ଦରକାର। ହଁ। ରଙ୍ଗୀନ କୀର୍ତ୍ତନ କର୍ତ୍ତବ୍ୟ କରବାର ଦରକାର। ବେଶ। ଓଡ଼ିଶୀ, ଚମ୍ପୁ, ସମ୍ବଲପୁରୀ ଭଜନକେ ନେଇକିରି ରଙ୍ଗୀନ କୀର୍ତ୍ତନ କୁହାଯାଏସି। ଆର୍ ଅଟା ହେଲେ ଯେ ଘିଡ଼କି ଘିଚା ଘି, ଆର୍ ଖିଡ଼କି ଖିଚା ଖିଚ କଲେ ନାଇଁ ହେଇପାରେ। ନର୍ତ୍ତକୀ ନାଇଁ। ଏ ବିଲେ, ଅନ୍ତରା କେନ୍ତା ଆସବା? କେନ୍ତା ଆସବା? ଆଁ? ଧୀବର କହିବାଣୀ, ଶୁଣ ପ୍ରଭୁ ରଘୁମଣି। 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 ନାଇଁ। ହଁ। ବାବୁରେ, ତାଙ୍କୁ ଦେଖି ଲାଗୁଅଛେ ଡର। ହଁ। ତାଙ୍କୁ ଦେଖି ଲାଗୁଅଛେ ଡର, ହେ ରଘୁବୀର। ନାଇଁ ବସା ଡଙ୍ଗାଥି ତମର। କରିଦେ, କରିଦେ ମତେ ପାର ରେ ଧୀବର। କରିଦେ, କରିଦେ ମତେ ପାର। କରିଦେ, କରିଦେ ମତେ ପାର ରେ ଧୀବର। କରିଦେ, କରିଦେ ମତେ ପାର। କରିଦେ, କରିଦେ ମତେ ପାର ରେ ଧୀବର। କରିଦେ, କରିଦେ ମତେ ପାର। କରିଦେ, କରିଦେ ମତେ ପାର ରେ ଧୀବର। କରିଦେ, କରିଦେ ମତେ ପାର। କରିଦେ, କରିଦେ ମତେ ପାର ରେ ଧୀବର। କରିଦେ, କରିଦେ ମତେ ପାର। କରିଦେ, କରିଦେ ମତେ ପାର ରେ ଧୀବର। କରିଦେ, କରିଦେ ମତେ ପାର। କରିଦେ, କରିଦେ ମତେ ପାର ରେ ଧୀବର। କରିଦେ, କରିଦେ ମତେ ପାର। କରିଦେ, କରିଦେ ମତେ ପାର ରେ ଧୀବର। କରିଦେ, କରିଦେ ମତେ ପାର। ବାବୁରେ, ଖାଲି ବଡ଼ ବଡ଼ ଗୁରୁମାନଙ୍କୁ ନା ଧରିଦେଲେ ନାଇଁ ହେଇପାରେ। ହଁ। ସବୁଦିନ ଇ ନାଚ ନାଇଁ ଯାଏ। ଇ ଓଡ଼ିଶୀ, ଚମ୍ପୁ, ବିଶ୍ୱାସ ସବୁ ଦରକାର ହେବା। ଇଟା କେତେ ଦିନ ନାଚବୁ, ନାଚି ଦେଇଥା ଖାଲି। ହଏ। ନାଇଁ ନା? ଏ ବିଲେ। ହଁ। ହଁ, ଏ ବିଲେ। ହଁ। ଆମେ ଡବଲିଆ ପିଲାରେ, ଆମକୁ ଡର। ହଁ, ହେଟା ନ। ହେନ୍ତା। ଏ ବିଲେ। बोलो भाई प्रेम से। ରାଧେ ଶ୍ୟାମ। ସୁନ୍ଦରୀ ଜନ ଆସ ଆଉ। ମୁଇଁ ସେ ସୁନ୍ଦରୀ ଜନ ଉପରେ ବୋଲସି ବସେ ବାହାକ। ଏ ବିଲେ। ଏ ତାରକ ଏନ୍ତା ବୋଲସି। ତମେ କେନ୍ତା ସେ ସୁନ୍ଦରୀ ଜନ ବୋଲସି ବେ? ଲୁକି ଲୁକି କରି ମଥୁରା ଗଲେ। ଲୁକି ଲୁକି କରି ମଥୁରା ଗଲେ। କନ୍ଦେଇ ଦେଇ ଭୁଲି ସେ ଗଲେ ରେ। ଆଚ୍ଛା। ପାଗଲି ମୁଇଁ ସାର କରୁଛେଁ। क्या बात! ଏ ମୋର୍ କାଲିଆ କାହ୍ନୁକେ ଭଲ୍ ପାଉଛେଁ। ହାୟ। ଏ ମୋର୍ କାଲିଆ କାହ୍ନୁକେ ଭଲ୍ ପାଉଛେଁ। ହାୟ ରେ, ଏ ମୋର୍ କାଲିଆ କାହ୍ନୁକେ ଭଲ୍ ପାଉଛେଁ। ଏ ମୋର କାଲିଆ କାହ୍ନୁ କେ। କାଲିଆ କାହ୍ନୁ କେ ଭଲ୍ ପାଉଛେଁ। ହାୟ ରେ ମୋର କାଲିଆ କାହ୍ନୁ କେ ଭଲ୍ ପାଉଛେଁ। ଏ ପିଲେ! ହଁ। ଗୁଟେ ପ୍ରଶ୍ନ ଭଲ୍ ନାଇଁ ଦେଇ ଜାନଲେ ଉତ୍ତର ଛାଡ଼ି ଦେ। ଆରେ ଯେତେ ମିନିଟ୍ ବି ଥାଉ, କାଣା ଅଛି? ଇନେ ଗୁଟେ କଥା ଅଛି। ହଁ। ନାମ ଚାଲିଥିଲା ଆଜ୍ଞା ମାନେ। ହଁ। ନାମ ଚାଲିଥିଲା। ଅଷ୍ଟପ୍ରହରୀ ନାମ। ହଁ। କି 16 ପହରୀ କି 56 ପହରୀ ବି ହେଲା। ଯେ ରାଧାଙ୍କର ସଖୀ ହେଲେ ଆଠଟା। ହଁ। କୃଷ୍ଣଙ୍କର ସଖା ହେଲେ ବି ଆଠଟା। ଆଠଟା। ବୁଝିଲୁ କି ନି? ହଁ। ଆର୍ କୁଞ୍ଜଘର ହେଲା ବି ଆଠଟା। ହଁ। ହେଲେ ଇନେ ଗୁଟେ କଥା ଅଛେ। କାଣା ଅଛେ? ଯେ କୃଷ୍ଣ ଭଗବାନ ଯେତେବେଲେ କୁଞ୍ଜକେ ପୂଜା କରି ଯାଉଥିଲେ, ହଁ, ଗୋପୀମାନେ ତାହାକୁ, ବୁଝିଲୁ କି ନି? ହଁ। ବୋଇଲେ ରାସ କରିବା ନିମିତ୍ତ ଯେତେବେଲେ ଯାଉଥିଲେ ଆଠଟା କୁଞ୍ଜକେ, ହଁ। ଆଠଟା ସଖୀ ଯାଉଥିଲେ। ସେବା କରୁଥିଲେ। ହେଲା ବାର ହେଲା ଆଜ୍ଞା ମାନେ ସାତଟା। ସାତଟା। ରବିବାର, ସୋମବାର, ମଙ୍ଗଳବାର, ବୁଧବାର, ଗୁରୁବାର, ଶୁକ୍ରବାର, ଶନିବାର। ଶନିବାର। ସାତ ବାରରେ ଇ ବୁଢ଼ା ବାବୁ। ଏ ବିଲେ। ହଁ। ସାତଟା ବାରରେ ଆଠଟା ସଖୀ ଗୁଟେ ଦିନେ ଯଦି ଗୁଟେ ପୂଜା କଲା, ହଁ। ଗୁଟେ ବାର ଆର୍ ଗୁଟେ ସଖୀ ଆର୍ ଗୁଟେ କୁଞ୍ଜ ଅଗଲି ଯାଉଥିଲା। ହଁ। ଇନେ ପ୍ରଶ୍ନ ରହେଲା ଯେ କେନ୍ ବାର, କେନ୍ ନକ୍ଷତ୍ର, କେନ୍ ତିଥି, ହଁ, କେନ୍ ଦିନେ ଯେନ୍ ସଖୀଟା ଅଗଲି ଯାଇଥିଲା, ହଁ, ସେ ପୂଜା କଲେ। ବୋଲ ପ୍ରେମ ସେ ଆନନ୍ଦ ଏକ ବାର। ହରି ବୋଲ। ଆଉ ଏକ ବାର। ହରି ବୋଲ। ଆଉ ଏକ ବାର। ହରି ବୋଲ। ତୁ ବସିଆ ବେଶୀ କରି କହବ ତ ଏଟା। ତୁଇ।